ଏନ୍ତା କାଣା ହେଲା ଯେ ଇ ଲୋକ୍ ଗାଡ଼ି ତଲେ ହମି ଯାଇଥିଲା? ये फंस गया सीएम। ହେଲୋ ଗାଇସ୍, ଜୁହାର, ଜୟ ମାଣିକେଶ୍ୱରୀ। କେନ୍ତା ଅଛ? ଆଶା କରୁଛେଁ ସବୁ ଭଲ୍ ଥିବ ବୋଲିକିନା। ମୁଇଁ ବି ଭଲ୍ ନେ ଅଛେଁ। କେନ୍ କେନ୍ ଆଡ଼େ ଗଲ ରେ? Hello guys, my new vlog. Please to channel my सकरपारा, सकरपारा। लेकिन ये साला कर क्या रहा है यहाँ पे? मैं नहीं बताऊंगा। ତ ଗାଇସ୍, ଏନ୍ ଆମର୍ ଗାଡ଼ିର୍ କ୍ଲଚ୍ ପ୍ଲେଟ୍ ପଲେଇ ଯାଇଥିସି ବୋଲେ ଆମେ ମେକାନିକ୍ ଡକେଇଥିସୁଁ ଇଟା। ସେମାନେ ଏକା ଭିତରକେ ସମିଛନ୍, ତାପରେ ମୁଇଁ ବି ସମି ଦେଇଥିସି ନା ଭିତରକେ। ଦାଦା ତ କେନ୍ କେନ୍ ଆଡ଼େ ହାତ୍ ପୁରେଇକିନା ଖୁଲୁଥିସନ୍ ଯେ ମୋର୍ ମୁଡ଼େ ବି ନାଇଁ ଢୁକେ ନା ପୁରା। ଏନ୍ତା ଖୁଲୁଛନ୍ ଯେ, ଏନ୍ତା ଖୁଲୁଛନ୍ ଯେ ଖୁଲିଦେଲେ ସବୁ ଯା। ପର୍ଚା। ତାରପରେ ୟାର୍ ଦାଦା ଯେନ୍ କ୍ଲଚ୍ ପ୍ଲେଟ୍ ଆନିଥିଲେ ସେଟା ନାଇଁ ଲାଗବାର୍ ବଏଲା କେ ତ ମୁଇଁ ବାହାରି ଯାଇছি ନା ଇଟା ଭବାନୀପାଟଣା ଯିବାର୍ ଲାଗି। ମତେ ତ ବାଟେ ଇ ଜଙ୍ଗଲ ଦେଇକିନା ଯିବାକେ ପଡ଼ସି। ଆପଣମାନେ ଆମର୍ ଏରିଆ ଆସିଛନ୍ କି ନାଇଁ ଯେ ଟିକେ କମେଣ୍ଟ କରବେ। ହାତୀ ମାନେ କାଟିଛନ୍ କି ରାସ୍ତା ମାନେ କେନ୍ତା କରିଛନ୍ ଯେ ଦେଖୁନ୍ ମା କେନ୍ତା ହେଇଛି। ମୁଡ୍ ଖରାପ ହେଇଗଲା ନା ଗାଇସ୍। ଗାଇସ୍, ୟାର୍ ଏଟାକେ ତେରେନାମ ଘାଟି ବୋଲି କହେସନ୍। ଜାନିଛ କାଏଁ ଲାଗି କହେସନ୍ ଯେ? ଗୁଟେ ହାତେ ବନେଇବାଟା ଭିଡିଓ ବେଶୀ ମୁସ୍କିଲ ହେଇଯାଉଛି ୟାର୍। ଦେଖଲେ ମତେ ଗାଡ଼ି ବି ଚଲେଇବା। ତ ଫାଇନାଲି ଗାଇସ୍, ମୁଇଁ ଦୁକାନକେ ପହଞ୍ଚି ଯାଇଥିସି ନା ଇଟା ଟାଟା, ସରି, ଚନ୍ଦନ ମୋଟର୍ସକେ। ଇନୁ ମତେ ନେବାର ଅଛି ସାମାନ। ଗାଇସ୍, ୟାର୍ ମତେ ମୋର୍ ସାମାନ ମିଲି ଯାଇଛେ ନା, ମୁଇଁ ବି ପଲେଇ ଯାଉଛେ, ମୁଇଁ ପାଖାପାଖି ହେଇଗଲା। ଚଲୋ ଫିର୍ ପଲାମା, ଟିକେ ଜଲଦି ଯିବାର ଅଛି ୟାର୍, କାମ ବି ଅଛି, ଭୋକ ବି ଲାଗଲା ନା। ଟାଇମ୍ ତ 2:30 ପାଖାପାଖି। ଚଲୋ ଯିବା। ଚଲୋ ଡାଇରେକ୍ଟ ସିଧା ଘର୍ ନେ, ଚଲୋ।